ହାଏ ଗାଇସ୍, ତ ମୁଇଁ ଏବେ ଇହାଦେ ପିଆଜ୍ ଛିଲୁଛେଁ, ଆଉ ତ ପିଆଜ୍ ବି କାଟୁଛେଁ, ଦେଖି ପାରୁଥିବେ ପିଆଜ୍ କାଟୁଛେଁ। ମୋର୍ ଭିଡିଓରୁ ତ ଜାନି ଯାଇଥିବେ ନ କି ମୁଇଁ କାଣା ବନାବାର୍ ଲାଗି ପିଆଜ୍ କାଟୁଛେଁ ଯେ। ପିଆଜ୍ ହେଇଗଲା। ତ ଦେଖିପାରୁଥିବେ ଏବେକା ମୁଇଁ ବେସନ୍ ଡାଲୁଛେଁ। ବେସନ୍ ଡାଲି ସାରିଲା ପରେ ସୋଡ଼ା ଦଉଛେଁ ଟିକେ ହାଲକା ହାଲକା। ତାପରେ ନୁନ୍ ଦେମି, ନୁନ୍ ବି ଟିକେ ନ ଦଉଛେଁ। ତ ଏବେକା ମୁଇଁ ପାନି ଡାଲି କନା ହେଟାକେ ମିକ୍ସ କରମି। ମିକ୍ସ କରି ସାରିଲା ପରେ ତାପରେ ଭାଜି ଶାଗ୍ ଟିକେ ମେସା ହେଲା। ତ ଏବେକା ଇଣ୍ଡକ୍ସନ୍ ଜଲାନି, ତେଲ୍ ଡଲା ହେଇଛେ ଆଗରୁ। ଏକ୍ଚୁଆଲିରେ ମୁଇଁ ଡରି ଡରି ବନଉଛେଁ, କାଣା କି ତେଲ୍ ଛିତ୍ରି ଯିବା ମୋର୍ ହାତ୍‌କି ବୋଲିକରି। ଆଉ ବହୁତ ସ୍ଲୋ ସ୍ଲୋ ବି ଛାଡୁଛେଁ ତେଲ୍‌ରେ। ଫାର୍ଷ୍ଟ ଟାଇମ୍ ବନଉଛେଁ, କେଭେ ବନେଇ ନାଇଁ ଥାଇ, ତ କେନ୍ତା ହେଇଛେ ଯେ କହେବି ଆଉ କମେଣ୍ଟ କରବି, ଭଲ୍ ହେଇଛେ କି କେନ୍ତା ହେଇଛେ ଯେ। ତ ପକଡ଼ି ହେଇଗଲା, ଦେଖିପାରୁଥିବେ। ଆଉ ଏବେକା ମୁଇଁ ଛାନି ଛାନି ଖୁରିରେ ରଖ୍ମି। ଆଉ ଥରେ ଏଇଟା ଛାନ୍‌ନି, ଦେଖିପାରୁଥିବେ। କାଣା ନ ପିଆଜ୍ ଟିକେ ଜାଦା କଟା ହେଇଥିଲା ବେଲେ ଟିକେ ପିଆଜ୍ ପିଆଜ୍ ଏନ୍ତା ବାରି ହେଇଯାଉଛେ ବେସନରେ, ଆର୍ ବେସନ୍ ଟିକେ କମ୍ ହେଇଛେ। ତ ସେକେଣ୍ଡ ଥର ଯେନ୍ଟା ମୁଇଁ ପକେଇଥିନି ତେଲ୍‌ରେ, ସେଟା ହେଇଗଲାନ। ଏବେକା ମୁଇଁ ଛାନି କନା ରଖି ଦଉଛେଁ ଖୁରିରେ। ତ ତାମାନେ କହେଲେ କି ଲେସୁନ୍ ଟିକେ ଛାନବାର୍ ଲାଗି, ତ ଲେସୁନ୍ ଛାନି ଦଉଛେଁ। ତ ଇଟା ମୁଇଁ ଚଟନି ବାଟୁଛେଁ, ଅଦା, ଲେସୁନ୍, ଟମାଟର୍ ଆଉ ଶୁଖା ମିର୍ଚା। ଡାଲୁଛେଁ ମୁଇଁ ଗିନା ଗୁଟେରେ। ଚଟନି ଏକ୍ଚୁଆଲିରେ ଗ୍ରାଇଣ୍ଡର୍ କରାହେଲା ଯେ ପକଡ଼ିରେ ଖାଇବାର୍ ଲାଗି, ପକଡ଼ିରେ ଖାଇଲେ ଚଟନି ଭଲ୍ ଲାଗ୍ସି। ତ ଘରେ ବନା ହେଇଛେ ନା, ତ ତରକାରୀ ତ ବନା ନି ହୁଏ, ତ ହେଥିର୍ଲାଗି ଚଟନିରେ ହିଁ ଖାଇବାକେ ପଡ଼୍ସି। ତ ଖାଇବାର୍ ଲାଗି ତାହାକୁ ଆନିଦେନି, ଇଛିନ୍ ଖାଇବେ ଆଉ ରିଜଲ୍ଟଟା କହେବେ ଯେ କେନ୍ତା ଲାଗୁଛେ ଯେ ପକଡ଼ିଟା। ଖ ଆର୍ କହେବ। କେନ୍ତା ଲାଗୁଛେ?